ହାଏ ଗାଇସ୍, ନମସ୍କାର। ମୁଁ ଆଜି ସେମିଆ ବନେଇବି। କେମିତି ବନେଇବି, ମୁଁ ଆପଣମାନଙ୍କୁ ମୋ ଭିଡ଼ିଓରେ ଦେଖେଇବି। ଏଇଠି ଫାଷ୍ଟ ଗ୍ୟାସ୍ଟା ପକାଇଲି, ତାପରେ ନାଇକି କଢ଼େଇ ଦେଲି। ସେଟା କଢ଼େଇ ଗରମ ହେଲା ପରେ ନାଇକି ତାପରେ ମୁଁ ତେଲ ଦେବି। ମୋତେ ଆଜି ନାଇକି ବେଶୀ ସେମିଆ ଖାଇବା ପାଇଁ ଇଚ୍ଛା ଲାଗୁଛି ସାଙ୍ଗମାନେ। ଏବେ ଗରମ ହେଲା ପରେ ମୁଁ ତେଲ ଦେଲି। ସେ ଛୋଟ ଛୋଟ ଡବାରେ ନାଇକି ଅଛି କାଜୁ, କିସମିସ୍ ଆଉ ଇଲାଇଚି ଅଛି। ମୁଁ ଫାଷ୍ଟ କାଜୁ ଦେଇ ଦେଉଛି, ସେଟା ଭାଜୁଛି। ଏତେ ଦିନ ପରେ ମୁଁ ଆଜି ସେମିଆ କରିକି ଖାଇବି ମୁଁ ନିଜେ। ଆଜି ବେଶୀ ସେମିଆ ଖାଇବା ପାଇଁ ଇଚ୍ଛା ଲାଗୁଛି। ସେଟା ଲାଲ ହେଲା ପରେ ମୁଁ ଏବେ କାଢ଼ି ଦେଉଛି। ମୁଁ ଏବେ କିସମିସଟା ପକାଉଛି। ଏବେ ସେଟା ବି ଲାଲ ହେଲା ପରେ ମୁଁ ଏବେ କାଢ଼ିଦେବି। ତାପରେ ନାଇକି ତେଜପତ୍ର ମୁଁ ପକାଇବି। ସେଟା ତେଜପତ୍ର ବି ଲାଲ ହେଲା ପର୍ଯ୍ୟନ୍ତ ମୁଁ ଭାଜିବି ସାଙ୍ଗମାନେ। ଦେଖିପାରୁଥିବେ, ଏଇଠି ଲାଲ ହେଲା, ମୁଁ ଏବେ ବି ସେଟା ବି କାଢ଼ି ଦେଉଛି। ଗ୍ୟାସଟା ଟିକେ ବେଶୀ ହେଲା ବୋଲି ନାଇକି ମୁଁ ଏବେ ଟିକେ କମ୍ କରିଦେଉଛି। ଏଠି ଦେଖିପାରୁଥିବେ, ମୋତେ ଏତେ ଆସେ ନାହିଁ ସାଙ୍ଗମାନେ ସେମିଆ କରିବା ପାଇଁ। କାହାକୁ କାହାକୁ ସେମିଆ ଖାଇବା ପାଇଁ ବେଶୀ ପସନ୍ଦ, ଟିକେ କମେଣ୍ଟ ବକ୍ସରେ ଟିକେ କମେଣ୍ଟ କରିବେ ସାଙ୍ଗମାନେ। ତେଲ ଗରମ ହେଲା ପରେ ମୁଁ ଏବେ ଏଇଟା ସେମିଆଟା ପକାଇ ଦେଉଛି। ଦେଖିପାରୁଥିବେ, ଚାରିଆଡ଼େ ଅଛି ସାମାନ ଯାକ। ଦେଖନ୍ତୁ କେମିତି ଅଛି, ମୁଁ କେମିତି ବନାଉଛି। ସେଟା ଲାଲ ହେଲା ପର୍ଯ୍ୟନ୍ତ ଭାଜିଲେ ନାଇକି ଭଲ ଥିବ ସାଙ୍ଗମାନେ, ଖାଇବା ପାଇଁ ସେମିଆ ମସ୍ତ ଟେଷ୍ଟିଂ ଆସିବ। ସେଥିପାଇଁ ମୁଁ ଲାଲ ହେଲା ପର୍ଯ୍ୟନ୍ତ ମୁଁ ଭାଜି ଦେଉଛି। ଏଇଠି ସେ ଛୋଟ ଛୋଟ ଡବା ଯାକ ମୁଁ ଚାରିଆଡ଼େ ରଖିଲିଣି। ଦେଖିପାରୁଥିବେ କେମିତି ଭାଜୁଛି। ସେଟା ଏବେ ଲାଲ ହେଇଯାଉଛି। ସେଟା ଲାଲ ହେଲା ପରେ ମୁଁ ଏବେ ପାଣି ଦେଉଛି। ଦେଖିପାରୁଥିବେ, ମୁଁ ଏବେ ଦେଲି ପାଣି। ସେଟା ଟିକେ ଟିକେ ଗରମ ହେଲା ପରେ ନାଇକି, ତାପରେ ନାଇକି ମୁଁ ଦେବି, କ'ଣ କ'ଣ ଦେବି ଆପଣମାନଙ୍କୁ ମୁଁ ଦେଖେଇବି। ଏବେ ଟିକେ ଲୁଣ ଦେଉଛି। ସେଟା ନାଇକି ଏବେ ଟିକେ ଟିକେ ଫୁଟୁଛି। ତାପରେ ନାଇକି ମୁଁ ଏବେ ଏଟା ଦେଇଦେବି, ଏବେ ଅମୁଲ ଦେଇଦେଉଛି। ଏବେ ଦେଖିପାରୁଥିବେ, ମୁଁ ଏବେ ଅମୁଲଟା ଦେବି। ଡବାରେ ରଖିଥିଲି ଅମୁଲଟା, ଏବେ କାଢ଼ିକି ନାଇକି ମୁଁ ଅମୁଲଟା ଦେଇଦେଉଛି, ଏଠି ପକାଉଛି। ଦେଖିପାରୁଥିବେ, କାହାକୁ କାହାକୁ ଦରକାର ସେମିଆ, ଆସନ୍ତୁ ଆମ ଘରେ ସାଙ୍ଗମାନେ, କିଏ କିଏ ଖାଇବ, ମୁଁ ଦେବି ସମସ୍ତଙ୍କୁ ଆସିଲେ। ମୁଁ କେମିତି ବନାଉଛି। ତାପରେ ନାଇକି ଏଠି ସେମିଆଟା ସେ ଭାଜିଲାଟା ମୁଁ ଏଇଟା ପକାଇ ଦେଉଛି, କିସମିସଟା ଆଉ କାଜୁଟା ଆଉ ଚିନି ଅଛି, ମୁଁ ସେ ଚିନିଟା ବି ପକାଇ ଦେଉଛି। ଏଠି ଦେଖିପାରୁଥିବେ ମୁଁ କେମିତି ପକାଉଛି ଚିନି। ସେଟା ମିଲ୍କ ମେଡ଼ କହିବେ, ସେଟା ମୁଁ ଏବେ ଇଏ କରିଦେଉଛି, ପକାଉଛି। ସେଟା ପକାଇଲେ ନାଇକି ବେଶୀ ଟେଷ୍ଟିଂ ଆସିବ, ବେଶୀ ଭଲ ଥିବ ସାଙ୍ଗମାନେ ଖାଇବା ପାଇଁ, ସେଥିପାଇଁ ମୁଁ ସେଟା ଇଏ କରିଦେଉଛି। ଏମିତି ଦେଖନ୍ତୁ। ତାପରେ ନାଇକି ସେଟା ଇଲାଇଚି ଗୁଣ୍ଡ କରିଥିଲି ମୁଁ, ସେଟା ପକାଇ ଦେଉଛି ଲାଷ୍ଟ, ଦେଖିପାରୁଥିବେ। ଆଉ ସବୁ ଆମେ ଖାଇବୁ ସାଙ୍ଗମାନେ। କେମିତି ହେଲା ସେମିଆଟା ଦେଖନ୍ତୁ। ଆମେ ପ୍ଲେଟ୍ ଆଣିକି ନାଇକି ମୁଁ ଏବେ ପକାଉଛି, କେମିତି ଅଛି ଟିକେ ଖାଇକରି ଦେଖିବା। ଆମର ଗେଲି ମାମା ଅଛି, ସିଏ ତାଙ୍କୁ ଫାଷ୍ଟ ଦେଲି, କେମିତି ଅଛି ସେ ଟେଷ୍ଟ କରିବ। ଖାଉ ଖାଉ ନାଇକି ସେଟା ଇଏ ହେଇଗଲାଣି, ସେଟା ପାଇଁ ଟିକେ କାନ୍ଦି ଦେଉଛି ଆମର ଗେଲି ମାମାଟା। ସେ ସକାଳୁ ଉଠୁ ଉଠୁ ନାଇକି ସେମିଆ ପାଇଁ ବେଶୀ କାନ୍ଦିବ, ସେଟା ପାଇଁ ମୁଁ ସକାଳୁ ସକାଳୁ ଉଠିକି ନାଇକି ମୁଁ ସେମିଆଟା କରିଦେଲିଣି। ଖାଇବ କେମିତି ଅଛି ସେ କହିବ। ଦେଖିପାରୁଥିବେ ଆମର ଗେଲି ମାମା କେମିତି ଖାଉଛନ୍ତି। ୱାଓ, ସୁପର ଅଛି କହୁଛି। ତାପରେ ନାଇକି ଦେଇ ଦେଉଛି ଆମର ଏଇଠି। କେମିତି ଅଛି ଟିକେ ଟେଷ୍ଟ କରିବେ ବୋଧେ, ଆପଣମାନଙ୍କୁ ଦେଖେଇବି କେମିତି ଅଛି ଖାଇକରି, କେମିତି କହିବ। ୱାଓ, ବଢ଼ିଆ ହେଉଛି କହୁଛନ୍ତି। ତାପରେ ନାଇକି ମୁଁ ବି ଖାଇଦେଉଛି, ଖାଇଦେଲି। ଏଇଠି ଦେଖିପାରୁଥିବେ ମୁଁ କେମିତି ଖାଉଛି। ରଖୁଛି ଏତିକି କହି, ବାଏ ବାଏ ସାଙ୍ଗମାନେ।